ହାଇ ଏଭ୍ରିୱାନ୍, ଆର୍ ସମସ୍ତେ କେନ୍ତା ଅଛନ୍? ଫ୍ରେଣ୍ଡସ୍, ଲୋକମାନେ କହୁଛନ୍ କି ବିଜେପି ସରକାର କାଣା ନାଇଁ କରବାର୍। जान दे देंगे इसके लिए। क्या बात कर रहे हो आप? ତ ବିଜେପି ସରକାର କେତେ କାଣା କରସି, ଚାଲୁନ୍ ଇ ଭିଡିଓ ନେ ଆପଣମାନକେ ଜଣାମି। ତ ଗତ 3 ମାସ ହେଇଗଲାନ, ଘର ଦେଇଥିଲା ଯେତେ ଆମର ହ୍ୟାଣ୍ଡିକ୍ୟାପ୍ ଅଛନ୍, ଯାହାକେ କହେସନ୍ ଦିବ୍ୟାଙ୍ଗ, ଆଉ ଯେନ୍ ବିଧବା ମାନେ ଅଛନ୍, ଅତି ନିରୀହ ଲୋକମାନକେ ସରକାରଟା ଘର ଦେଇଥିଲେ, ଯେନ୍ଟା କି ନାଁ ଦେଇଥିଲେ ଅନ୍ତ୍ୟୋଦୟ ଗୃହ। ଅନ୍ତ୍ୟୋଦୟ ଗୃହ ଯେନ୍ଟା ଆମର ୱାର୍କ ଅର୍ଡର ଦେଇକରି 3 ମାସ ହେଇଗଲାନ, ମାର୍ଚ୍ଚ ଲାଷ୍ଟରେ ଦେଇଥିଲେ। ତ ଘର ବି ଷ୍ଟାର୍ଟ କରିଦେଲେ ଏପ୍ରିଲ ମାସ ନେ। 3 ମାସ ହେଇଗଲାନ ଭାଇ, 3 ମାସରୁ ଲୋକମାନେ ବହୁତ ଆଗ 2.5 ମାସ କି 3 ମାସ ଭିତରେ ବି ସବୁ ଘର କମ୍ପ୍ଲିଟ କରିଦେଇଛନ୍, ମାନେ ସ୍ଲାବ୍ ଲେଭଲ କରିଦେଇଛନ୍। ତ ସ୍ଲାବ୍ ଲେଭଲ କରିଛନ୍, ସେ ଭିତରେ କାଣା ହେଇଛେ କି GRS ମାନକେ କହେଲୁ କି MGNREGA ମାନେ ପଇସା ଯେନ୍ଟା ଆସୁଛେ, 90-95 ଦିନର ପଇସା ଯେନ୍ଟା ଆସବା MGNREGA ର, ସେ ପଇସା ବି ଟୋଟାଲ ନାଇଁ ପଡବାର। ବୋଇଲେ କାଣା କହୁଛନ୍ କି ସେମାନେ ପଇସା ନାଇଁ ନ MGNREGA ର ବୋଲୁଛନ୍, ଗଭର୍ଣ୍ଣମେଣ୍ଟର ପଇସା ନାଇଁ ନ ବୋଲୁଛନ୍। ତାପରେ ଘର କମ୍ପ୍ଲିଟ କରବାଟା ଯେନ୍ଟା କି ହେଇଗଲା 3 ମାସ। 3 ମାସ ପରେ ସେ ସରକାର ବି ଘୋଷଣା କରିଥିଲେ, 4 ମାସ ଭିତରେ ଯଦି ଯିଏ ଘର କମ୍ପ୍ଲିଟ କରବେ, ସ୍ଲାବ୍ ପକେଇ ପାରବେ, ତ ସେମାନକେ 20,000 ଟଙ୍କା ମିଲବା ବୋନସ୍ ବୋଲି କହିଥିଲେ। ଆଉ 6 ମାସ ଭିତରେ ଯିଏ କମ୍ପ୍ଲିଟ କରୁଛେ, ତାକେ 10,000 ବୋଲି କହିଥିଲେ। ତ ଘର ଆରମ୍ଭ କରବାର ହେଇକରି ଭାଇ 3 ମାସ ହେଇଗଲାନ, ଆଉ ବହୁତଟେ ଲୋକ କରିଛନ୍ ଏନ୍ତା, ସ୍ଲାବ୍ ଲେଭଲ କରିଛନ୍, ହେଲେ ସ୍ଲାବ୍ ପକାବାର ଲାଗି ତାଙ୍କର ପାଖେ ପଇସା ନାଇଁନ। ତ ପଇସା ନାଇଁନ, ପଇସା ଯଦି ଏଇଟା ଯେନ୍ ସେକେଣ୍ଡ ବିଲଟା ପଡବାର ଥିଲା, ସେକେଣ୍ଡ ବିଲଟା ଟୋଟାଲ ନାଇଁ ପଡବାର କହୁଛନ୍। ସେଟା ଫଟୋ ଫୁଟା କରି ନେଇଛନ୍ ଆଉ ପଇସା ନାଇଁନ ଗଭର୍ଣ୍ଣମେଣ୍ଟରେ ବୋଲି କହୁଛନ୍। ତ ଏଇ ବର୍ଷା ଦିନରେ ଏତେ ଲୋକ କିଏ ତ ସ୍ଲାବ୍ ଲେଭଲ ଘର ଭାଙ୍ଗି କରି ବି ଘର ବନେଇଛେ, ତାକେ ରହିବା ଲାଗି ବହୁତ ପ୍ରୋବ୍ଲେମ ହେଇଯାଉଛେ। ଆଉ କାହାର କାହାର ଏନ୍ତା ସେଣ୍ଟରିଂ କରି କରି ବି ଛାଡ଼ି ଦିଆ ହେଇଛେ। ବୋଇଲେ ସେ ସେଣ୍ଟରିଂ ଭଡ଼ା ଦେବାର ଲାଗି କେତେ ଲାଗୁଥିବା ଦେଖୁନ୍, କେତେ ଅସୁବିଧାରେ ପଡୁଥିବେ ସେମାନେ। ତ ମୁଇଁ ତ ପଡୁଛେଁ ଭାଇ, ମୋର୍ ଘର ଦେଖ ଏନ୍ତା ହେଇଛେ, ସେଣ୍ଟରିଂ କରା ହେଇଛେ, ଯେନ୍ ଦିନୁ ସେଣ୍ଟରିଂ କରି ସାରନୁ, ତାଠାନୁ ବର୍ଷା ଲାଗି ରହିଛେ, ଝଡ଼ି ବର୍ଷା। ତ ବର୍ଷା ବି ନା ନାଇଁ ନେବାର, ବନ୍ଦ ହେବାଟା ତ ଆଉ ପଇସା ବି ନାଇଁ ପଡବାର। ଫଟୋ ହେଲେ ଉଠେଇଛନ୍, ଫଟୋ ଉଠେଇ କରି ଅପଲୋଡ ବି କରିଛନ୍, ଇନା NMS କଲେ, ଆମର VLW ଆଜ୍ଞା ମାନେ ଆସିଥିଲେ। ଆଉ ସେ ପଇସା ଆଏଜ୍ ଘର ତକ୍ ସେ ପଇସା ପଡବା ନାଇଁ ପଡବା କିଛି ତାର ଗ୍ୟାରେଣ୍ଟି ନାଇଁନ। ଖାଲି ନାମ ମାତ୍ର ଦେଇ ଦେଇଛନ୍ ଘରଟେ, ନୂଆ ଯୋଜନା ବୋଲି, ଅନ୍ତ୍ୟୋଦୟ ଗୃହ ବୋଲିକରି। ହେଲେ ଘର ଦେଇ ଦେଇଛନ୍ ସିନା, ଘର ଆମେ ଢାପି ନି ପାରୁଛୁଁ ଭାଇ। ବର୍ଷା ନେ ଭିଜି ଭିଜି ଦେଖ କେତେ ହାଲତ କାଣା ହେଇଯାଇଛେ ଆମର। ପ୍ଲାଇବୋର୍ଡ ଫୁଲି ଯିବାର ବେଲ୍ ନେ ତାପରେ ଉପରେ ଯାଇକରି ଆମେ ଜରି ଢାପି ଦେଇଛୁଁ। ତ ପ୍ଲାଇବୋର୍ଡ ଫୁଲି ଗଲେ ବି ଆମର ଖର୍ଚ୍ଚା ଟିକେ ଅଧିକା ଲାଗ୍ବା, ଯେହେତୁ ସେଣ୍ଟରିଂ ସାମାନଟା ସେମାନେ ଭଡ଼ା ମାଗବେ। କରିଛନ୍, ସେଣ୍ଟରିଂ କରିଛନ୍ ବୋଇଲେ ସେମାନେ ତ ଭଡ଼ା ଦେବାକେ ପଡବା, ଏତେ ଦିନର ବର୍ଷା ଭିଜି ଗଲାନ। ତ ସରକାରକେ ମୁଇଁ ଗୁଟେ ଏତେ ଅନୁରୋଧ କରୁଛେଁ, କେନ୍ତା କେନ୍ତା କରି ଜଲ୍ଦି ଆମର ବିଲଟା କରିଦିଅନ୍, ଯେନ୍ 65,000 ପଡବା ସେକେଣ୍ଡ ବିଲଟା, ସେକେଣ୍ଡ ବିଲ୍ ପଡଲେ ଆମେ ଜଲ୍ଦି ଢାପି ଦମୁ ବୋଲିକରି ଆମେ ଭାବୁଛୁ। ତ ଆର୍ ଗୁଟେ କଥା କହେମି ସରକାରକେ, ଆର୍ ଗୁଟେ ଯେନ୍ ଦିବ୍ୟାଙ୍ଗ ମାନଙ୍କର ଭତ୍ତାଟା ପଡୁଥିଲା, ଆଗ ବି ଗୁଟେ ଅପଲୋଡ କରିଥିଲି ଗୁଟେ ଭିଡିଓ, ଭତ୍ତା ଯେନ୍ଟା ପଡୁଥିଲା 3500 ଟଙ୍କା ଦେମି ବୋଲିକରି, 80% ଯାହାର ଥିବା ଡିଜାବିଲିଟି ତାଙ୍କର ପରସେଣ୍ଟେଜ, ଆଉ 80 ବର୍ଷିଆ ବୁଢ଼ା ମାନକେ, ବୁଢ଼ା ବୁଢ଼ୀ ଯେତେ ଅଛନ୍, ସେମାନକେ 3500 ଟଙ୍କା ଦେମି ବୋଲି କହିଥିଲେ। ଆଉ ଆମେ ବି ହଁ, ଜାନୁଆରୀ ମାସରୁ ଆମର ଲାଗୁ ହେଇଗଲା, 3500 ଟଙ୍କା ପାଇଲୁ। 3500ରୁ 3 ମାସ ପାଇଲୁ, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ। ଜାନୁଆରୀ, ଫେବୃଆରୀ, ମାର୍ଚ୍ଚ 3 ମାସ ପାଇଲୁ। ତାପରେ ମାର୍ଚ୍ଚରୁ ନାଇଁ ପଡଲାନ ଆକାଉଣ୍ଟରେ, ଏପ୍ରିଲ, ମେ, ଜୁନର। ତ କହିଲେ କି ଇଟା ଭୁଲ ବଶତଃ ଏନ୍ତା ପଡ଼ିଯାଇଛେ, ଆଉ ପାରେ ଇଟା ଭେରିଫିକେସନ ଚାଲିଛେ କି ନକଲି ସାର୍ଟିଫିକେଟ ମାନେ ବନେଇ ବନେଇ ତାଙ୍କର ପରସେଣ୍ଟେଜ ବଢ଼େଇ ବଢ଼େଇ ସେମାନେ ଦେଇକରି 3500 ଟଙ୍କା ପାଉଥିଲେ ବୋଲିକରି। ତ ଆମର ତ 80% ପହିଲାରୁ ଅଛି, ସେ ପ୍ରମାଣପତ୍ର ବି ଅଛି, ଆମର ଅରିଜିନାଲ କାଗଜରେ ବି ଅଛି, ଆମ ଯେନ୍ ଅରିଜିନାଲ ଡକୁମେଣ୍ଟ ଅଛି, ସେନେ ବି ଅଛି 80%। ତ ଆମେ ବି ଯୋଗ୍ୟ, ହେଲେ ଆମକେ ମିଲବାର କଥା, ଆମକେ ନାଇଁ ମିଲଲା। 3 ମାସ ବି ବନ୍ଦ କରିଦେଲେ, ଟୋଟାଲ ପଇସା ନାଇଁ ଦେଲେ। କାଏଁ କି 3 ମାସ ପଡଲାନ, ଆଉ ସେନେ ମ୍ୟାନେଜ କରାହେବା ବୋଲିକରି। ବୋଇଲେ 3500 ଟଙ୍କା 3 ମାସଟା କାଟିଦେଲେ, ନାଇଁ ହେଲେ ମାଗମା ବୋଲିକରି କହୁଥିଲେ। ତ ଏନ୍ତା କାମ ମାନେ ବିଜେପି ସରକାର କରିଛେ। ହଁ ଭାଇ, ହଁ। ଏବେ ଯେନ୍ ଗରିବ ନିରୀହ ବିଧବା ମାନେ ଅଛନ୍, ସେମାନକେ ହଇରାଣ କରି ବୁଲୁଛେ ସେ ସରକାର। तेरे पास कोई और रास्ता है? ତ ଫ୍ରେଣ୍ଡସ୍, ଭିଡିଓ ଆଜି ଏତେ ଥିଲା। ଭିଡିଓ ଯଦି ଭଲ ଲାଗଲା, ଗୋଟେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲ ଯଦି ନୂଆ କରି ଆସିଛନ୍, ସବସ୍କ୍ରାଇବ କରବେ। ହଁ ଫ୍ରେଣ୍ଡସ୍, ଆର୍ ଏଇ ଭିଡିଓ ଯେତେ ପାରୁଛନ୍ ସେତେ ସେୟାର କରୁନ୍, କେନ୍ତା କରି ଆମର ମୁଖ୍ୟମନ୍ତ୍ରୀ ମୋହନ ମାଝୀ ପାଖେ ଯାଇପାରୁ।